ହ୍ୟାଲୋ ଫ୍ରେଣ୍ଡସ୍, ଆଜି ଆପଣଙ୍କୁ ସେୟାର କରମି ଗୋବି ଚିଲିର ରେସିପି। ଆସ ଦେଖମା କେନ୍ତା ବନାମି ଯେ। ପହେଲା ତ ଗୋବି ନେଇଯିମା। ଗୁଟେ ଗୋବି ନେଇଛେଁ ମୁଇଁ ଇନକା, ଆଉ ତାହାକେ ଆମେ ଛୋଟ୍ ଛୋଟ୍ ପିସ୍‌ରେ କାଟିଦେମା। ବେଶୀ ଛୋଟ୍ ନି କରବେ କି ବେଶୀ ବଡ଼୍ ନି କରବେ, ତାହାକେ ମିଡ଼ିୟମ୍ ସାଇଜ୍ ହିଁ ରଖମା। ଦେଖୁନ୍, ସବୁ ଯାକରକେ ମୁଇଁ ମିଡ଼ିୟମ୍ ସାଇଜ୍‌ରେ କାଟି ନେଇଛେଁ। ଆଉ ଗୁଟେ ବର୍ତନରେ ଆମେ ଗରମ ପାଏନ୍ କର୍ମା, ଆଉ ସେ ଗରମ ପାଏନ୍ ଥି ଆମେ ସବୁ ଗୋବିକେ ପକେଇଦେମା, ତାହାକେ 5 ମିନିଟ୍ ତକ୍ ଛାଡ଼ିଦେମା। ସେ ଗୋବିକେ ଗରମ ପାଏନ୍‌ରେ ଛାଡ଼ି ଦଉଥିମା, ଇଆଡ଼େ ଆମେ ସବଜି କାଟ୍ମା। ତାର୍ ଲାଗି, ସବଜି ଲାଗି ମୁଇଁ ନେଇଯାଇଛେଁ କ୍ୟାପ୍ସିକମ୍, ପିଆଜ୍, ଅଦରକ୍, ଲେସୁନ୍, ସବୁ ଯାକରକେ ଆମେ, ଲେସୁନ୍ ଆଉ ଅଦରକ୍ ଆଉ ପିଆଜ୍ ଆଉ ଅନିଅନ୍‌କେ ଆମେ ସବୁ ଯାକରକେ ଚପ୍ କାଟ୍ମା। ଆଉ ଅଧା ଆମେ ପିଆଜ୍ ଆଉ କ୍ୟାପ୍ସିକମ୍‌କେ ଆମେ ତାହାକେ ସ୍ଲାଇସ୍‌ରେ କାଟ୍ମା। ଦେଖୁନ୍, ପିଆଜ୍‌ର ଆମେ ସେଲ୍‌କେ ଅଲଗା ଅଲଗା କରିଦେମା, ତାହାକେ ଚିଲି ଲାଗି ସବୁ ଯାକର ଛାଣିଦେମା। ଦେଖୁନ୍, ଇଆଡ଼େ ଆମେ ସେ ଗୋବିକେ ଯେନ୍ ପାଏନ୍ ଥି ପକେଇକି ରଖିଛୁଁ, ତାହାକେ ଛାନିଦେମା, ଅଲଗାରେ ରଖିଦେଇଥିମା। ତାହେଲେ ଇଥି ସବୁ ଲାଗି ଆମେ ଏଖିନି ବେଟର୍ ରେଡ଼ି କର୍ମା। ବେଟର୍ ଲାଗି ମୁଇଁ ନେଇଯାଇଛେଁ ଏଖେନ୍ ନିନୁ, ମାନେ ପହେଲା ଆମେ ପେଷ୍ଟ ବନେଇଦେମା, ଅଦରକ୍ ଆଉ ଲେସୁନ୍‌ର ପେଷ୍ଟ ବନାମା, ସେଥି କାଶ୍ମୀରୀ ଲାଲ୍ ମିର୍ଚ ଦେଇଦେମା। ଏଥିର୍ କଲର୍ ବହୁତ ବଢ଼ିଆ ଆଏସି। ଜରୁର୍ ଇଟା ଦେବେ, ସ୍କିପ୍ ନି କରବେ। ହେଥିର୍ଲାଗି ବେଟର୍ ନେମା। ମଇଦା ମୁଇଁ 2 ଚାମୁଚ ନେଇଯାଇଛେଁ, କର୍ନଫ୍ଲାୱାର 2 ଚାମୁଚ ନେଇଛେଁ, ସ୍ୱାଦ ଅନୁସାରେ ନମକ ନେଇଛେଁ, ହଲ୍‌ଦି ପାଉଡର 1 ଚାମଚ, କାଶ୍ମୀରୀ ଲାଲ୍ ମିର୍ଚ ପାଉଡର 1 ଚାମଚ, ଗୋଲକି ପାଉଡର 1 ଚାମଚ, ଧନିଆ ପତର୍ ମୁଇଁ ଏବେ ନି ଦେଇ, ଆପଣମାନେ ଦେଇଦେବେ, ଭୁଲି ଗଲି, ମୁଇଁ ପଛେ ଦେଇ ଦେଇଛେଁ। ଦେଖୁନ୍, ଆଉ ସେ ପେଷ୍ଟ ଯେନ୍ ବନେଇଛୁ ନା ଅଦରକ୍ ଲେସୁନ୍‌ର, ସେଟାକେ ଦେବେ, ଆଉ ସେଥିର୍ ପାଏନ୍‌କେ ବି ଦେଇଦେବେ। ଦେଖୁନ୍, ଇଟାକେ ସବୁକେ ଆମେ ମିକ୍ସ କରିଦେମା। ଦେଖୁନ୍, ଇଥି ଆଉ ଗୁଟେ ବେସନ୍ ଦେଇଦେବେ, ବେସନ୍ 1 ଚାମଚ ଦେଇଦେବେ। ମୁଇଁ ପଛେ ଦେଇଛେଁ, ସୁଟ୍ କରବାର୍‌କେ ଭୁଲି ଗଲି ବେଲେ। ଦେଖୁନ୍, ସବୁ ଯାକର ବେଶୀ ଥିନ୍ ନି କରବେ କି ଥିକ୍ ନି କରବେ, ମାନେ ପତଲା ନି କରବେ କି ଗାଢ଼ା ନି କରବେ, ମିଡ଼ିୟମ୍‌ରେ ରଖିଥିବେ। ଆଉ ସବୁ ଗୋବିକେ ଦେଇଦେମା ଆଉ ମିକ୍ସ କରିଦେବେ। ମିକ୍ସ କରିଦେଲା ପରେ ତାହାକେ ଆମେ ସାଇଡ଼୍‌ରେ ରଖିଦେମା। ସାଇଡ଼୍‌ରେ ରଖିକରି ଇଆଡ଼େ ଆମେ କଢ଼େଇରେ ତେଲ୍ ଦେମା। ତେଲ୍‌ଟା ବେଶୀ ହିଟ୍ ନି କରବେ, ମିଡ଼ିୟମ୍‌ରେ ରଖିଥିବେ ଆଉ ମିଡ଼ିୟମ୍ ଫ୍ଲେମ୍ ବି ରଖିଥିବେ ଗ୍ୟାସ୍‌ର ଫ୍ଲେମ୍‌କେ। ଦେଖୁନ୍, ଆଉ ଗୁଟେ ଗୁଟେ କରି ସେଥି ଆମେ ଦେମା, ଏକାସରି ସବୁକେ ନି ପକାବେ, କାହିଁ ସବୁ ଚିପକି ଯିବା। ଦେଖୁନ୍, ଗୁଟେ ଗୁଟେ କରି ପକାମା ଆଉ କ୍ରିସ୍ପି ହେବାର୍ ତକ୍ ଟିକେ ଆମେ ମିଡ଼ିୟମ୍ ଫ୍ଲେମ୍‌ରେ ତାହାକେ ଏପଟ ସେପଟ କରୁଥିମା। ଦେଖୁନ୍, ହେଇଗଲା ପରେ ବହୁତ ଟେଷ୍ଟି ଲାଗ୍ସି, ୟମି ଲାଗ୍ସି। କେବେ ଟ୍ରାଏ କରିକିନା ଦେଖିବେ। ଆଉ ଆମେ ନା ଏନ୍ତା ଇ ପକୋଡ଼ା ଖାଲି ଆମେ ଏନ୍ତେ ହିଁ ବି ଖାଇପାରମା। ଯଦି ଯାହାକେ ବି ଭଲ୍ ନି ଲାଗେ ନା ଚିଲି କୋବି, ତ ଏନ୍ତା ପକୋଡ଼ା ବି ଖାଇପାରବେ, ତାହାକେ ସସ୍ ସାଙ୍ଗେ ଖାଇପାରବେ। ଦେଖୁନ୍, କେତେ ସୁନ୍ଦର ଦେଖାଯାଉଛେ। ସବୁ ଯାକରକେ ଆମେ ସବୁ ଗୋବିକେ ଏନ୍ତା ଛାନିଦେମା। ଦେଖୁନ୍, ପୁରା କ୍ରିସ୍ପି ଅଛେ ଏଇଟା। ଛୁଆମାନେ ବି ବହୁତ ମନ୍ କରସନ୍, ଛୋଟ୍ ନୁ ବଡ଼୍ ସମସ୍ତେ ଖାଇପାରମା। ଆଉ ଛୁଆମାନଙ୍କର୍ ଲାଗି ତ ଚିଲି କୋବି ହିଁ ସେମାନଙ୍କୁ ବେଶୀ ଭଲ୍ ଲାଗ୍ସି ନା, ଏନ୍ତା ବି ବହୁତ ପସନ୍ଦ କରସନ୍। ଦେଖୁନ୍, ହେଇ ପ୍ୟାନ୍‌ରେ ଆମେ 2 ଚାମଚ ଅଏଲ୍ ଦେଇକରି ସେଥି ଆମେ ଅଦରକ୍ ଲେସୁନ୍‌ର ପେଷ୍ଟ ଦେଇଦେମା। ସରି, ଅଦରକ୍ ଲେସୁନ୍‌ର ପେଷ୍ଟ ନାଇଁ, ଚପ୍ ଯେନ୍ କାଟିକରି ଦେଇଛୁଁ, ହେଇଟା ଦେଇଦେମା। ଆଉ ଚପ୍ କାଟିକରି ଯେନ୍ କ୍ୟାପ୍ସିକମ୍, ପିଆଜ୍ ରଖିଛୁଁ, ସେଟାକେ ଦେଇଦେମା। ଆଉ ଭଲ୍ କରି ଟିକେ ଫ୍ରାଏ କରିଦେମା। ସେଥି ଆମେ ଏଖିନିକା ଦେଇଦେମା ସ୍ଲାଇସ୍ କରିକିନା ଯେନ୍ କ୍ୟାପ୍ସିକମ୍ ଆଉ ଅନିଅନ୍ ରଖିଛୁଁ, ସେଟାକେ ବି ଦେଇଦେମା। ଆଉ ବେଶୀ ଫ୍ରାଏ ନି କରବେ, ହାଲକା ଫ୍ରାଏ କରବେ, ସେଲୋ ଫ୍ରାଏ କରିକିନା ସେଥି ଆମେ ଦେଇଦେମା ସସ୍। ସସ୍ ଲାଗି ମୁଇଁ ନେଇଯାଇଛେଁ ସୋୟା ସସ୍ 1 ଚାମଚ, ଭିନେଗାର 1 ଚାମଚ, ଟମାଟର ସସ୍ 1.5 ଚାମଚ, ଚିଲି ସସ୍ 1 ଚାମଚ। ଦେଖୁନ୍, ସବୁକେ ଦେଇକରି ଆମେ ମିକ୍ସ କରିଦେମା। ମିକ୍ସ କରିଦେଲା ପରେ ଇଥି ଆମେ ଦେଇଦେମା କାଶ୍ମୀରୀ ଲାଲ ମିର୍ଚ ପାଉଡର କଲର୍ ଲାଗି, ଗୋଲକି ପାଉଡର ଅଧା ଚାମଚ, ସ୍ୱାଦ ଅନୁସାରେ ନମକ, ଭଲ୍ କରି ମିକ୍ସ କରିଦେମା। ଦେଖୁନ୍। ଆଉ ସେ ବେଟରର ଯେନ୍ ବନେଇଥିଲା ନା, ହେଇ ପାଏନ୍କେ ଦେଇଦେମା ଆମେ। ମୁଇଁ ଇନ ଅଧା କପ୍ ଆମେ ପାଏନ୍ ଦେଇଛେଁ ମୁଇଁ ସେଇ ବେଟରର, ଆଉ ତାହାକେ ଭଲ୍ କରି ମିକ୍ସ କରିଦେଇଛେଁ। ଭଲ୍ କରି ମିକ୍ସ ହେଇଗଲା ପରେ ଆମେ ଯେନ୍ ଗୋବି ରଖିଛୁଁ ନା ଛାନି କରି, ସେଇଟାକେ ଦେଇଦେମା ଆମେ। ଆପଣମାନେ ଯଦି ବେଶୀ ତିଖା ଖାଏସନ୍ ବେଲେ ଇନ ଚପ୍ କାଟି କରି ଚିଲି ଦେଇପାରବେ, ଆଉ ଯଦି ନି ଖାନ୍ ବେଲେ ଏନ୍ତା ଗୋଟା ପକେଇ ପାରବେ। ଦେଖୁନ୍, ଭଲ୍ କରି ମିକ୍ସ କରିଦେମା ଆଉ ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦେମା। ବହୁତ ଟେଷ୍ଟି ଲାଗ୍ସି, ବହୁତ ୟମି ଲାଗ୍ସି। କେବେ ଟ୍ରାଏ କରିକିନା ଦେଖିବେ ଆଉ କହେବେ କେନ୍ତା ଲାଗଲା ଯେ। ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ ଆଉ ସବସ୍କ୍ରାଇବ୍ କରବେ। ୟୁଟ୍ୟୁବରେ ଦେଖୁଥିଲେ ସବସ୍କ୍ରାଇବ୍ କରବେ, ଫେସବୁକ୍ରେ ଦେଖୁଥିଲେ ଫଲୋ କରବେ। ରେଷ୍ଟୁରାଣ୍ଟ ଷ୍ଟାଇଲ୍ ତ ନାଇଁ, ବାକି ହୋମମେଡ୍ ରେଷ୍ଟୁରାଣ୍ଟ ଷ୍ଟାଇଲ୍ରେ ମୁଇଁ ସର୍ଭ କରିଛେଁ। କେନ୍ତା ଲାଗଲା ଯେ କହେବେ ଜରୁର। ଭଲ୍ ଲାଗଲେ ଲାଇକ୍ କରବେ, କମେଣ୍ଟ କରିକିନା କହେବେ କେନ୍ତା ଲାଗଲା ଯେ। ଆଉ ଜରୁର ଟ୍ରାଏ କରବେ, ବହୁତ ୟମି ଲାଗୁଥିଲା, ବହୁତ ବହୁତ ଟେଷ୍ଟି ଲାଗୁଥିଲା। Bye bye.